ବୁଠି, ମୁଇଁ ଉଚକି ଉଚକା ହେଇ କରି ମରମି। ବୁଲେଟ ଦେମି ବୋଲି କରି କହିଲେ, ହେଲେ ସାଇକେଲଟେ ଦେଇଦେଲେ। ପଛେ ଦେମୁ ବୋଇଲେ ଯେ। ମତେ ଠକି ଦେଲେ। ନାଇଁ ଦେଲେ ବୋଲି ତୁଇ ଉଚକି ହେବୁ କେଁ? ତୁଇ ଉଚକି ହେଲେ କେଡ଼େ ଦୁଃଖ ପାଏମୁ। ତୋର ମାଇଝିକେ କିଏ ପୁଷବା? ଫେର୍ ଛୁଆ ପିଲା ହେଇଗଲେ ନ, ଗାଡ଼ି ଗାଡ଼ି ହେଇକରି ମରିଯିବୁ ବୋ ତୁଇ। ଗାଡ଼ି କାଁ କରବୁ? ଆର୍ ଗୁଟେ ବିହା ହେଇଯା। କେଡ଼େ ସୁନ୍ଦର ଆଇଡିଆଟେ ଦେଲୁ ରେ ବୁଠି ତୁଇ। କେନେ ରଖିଥିସୁ ଏତେ ବଡ଼ ବଡ଼ ବୁଦ୍ଧି ବୋ କହ ତ? ହେଲେ ଆର୍ ଗୁଟେ ମତେ ଦେବା କିଏ? ମୁଇଁ ଦେମି, ଚିନ୍ତା ନାଇଁ କର, ଗାଡ଼ି ବି ଦେମି। ତୁମର ଝି ବୁଢ଼ୀ ହେଲେନ କାଏଁ ଯେ? ବୁଢ଼ୀ ନୁହେଁ ହୁଏ, ଖାଲି ଭତ୍ତା ପାଉଛେ। ମୋର ଭାଗ୍ୟ ଫିଟି ଯିବା ରେ ବୁଠି। ମୋର ଝିକେ ବିହା ହୁଅ, ତମର ଭାଗ୍ୟ ଫିଟି ଯିବା, ଗାଡ଼ି ସାଙ୍ଗେ ସୁନା ବି ପାଇବ। ହଁ, ମତେ ଗାଡ଼ି ଦରକାର, ବିହା ହେମି ହୋ ମୁଇଁ। ଯାହା ହେଲେ ବି ଭତ୍ତା ପୁଆ ବୁଢ଼ୀକେ ତୁଇ ବିହା ହେବୁ କାଏଁ ବୋ? ଓହୋ ରେ ବୁଠି, ମୁଇଁ ତ ହେମି ତୋର କାଁ ଯାଉଛେ। ମୋର ଖୁସି ଦେଖିଲେ ତୁଇ ଜଲୁଛୁ କାଏଁ ସେ? ତୁଇ ହେନ୍ତା କହେବୁ ବୋଲି ନାଇଁ ଭାବିଥିଲି ବୋ ଦଦା, ତୁଇ ହେନ୍ତା ମତେ କହିଦେଲୁ। କେଡ଼େ ସୁନ୍ଦର ଭତ୍ତା ପାଲାଟାକେ ବିହା ହେମି, ଗାଡ଼ି ପାଇମି, ତୋର ତ ବେଶୀ ଫାଟୁଛେ। ଏ ମୋର ଦଦା, ତୋର ଝିକେ ବିହା ନାଇଁ ହୁଏ? ଅଲବତ ହେବା, ମୋର ଝିକେ ମାତ୍ର 61 ହଉଛେ। ମୁଇଁ ଯାହା ହେଇଗଲେ ବି ହେତାକେ ବିହା ହେମି, ଗାଡ଼ି ପାଇମି, ଭତ୍ତା ପାଇମି, ଫେର୍ ସୁନା ସୁନି ପାଇମି, ଭେଟ ହେଇଯାସି ତ। ଏ ଦଦା, ଦଦା ବୋ, ଇ ବୁଢ଼ୀ ସାଙ୍ଗେ କାଁ କରୁଛୁ ବୋ ତୁଇ? କେଡ଼େ ସୁନ୍ଦର ଦିଶୁଛେ ଇଏ ରେ ଭଗବାନ। ହେଟା ତୋର ବଡ଼ ପନିଆ ଏ, ତତେ ଦେଖିଲେ ଐଶ୍ୱର୍ଯ୍ୟା, ମଲାଇକା ସବୁ ଫେଲ ହେଇଯିବେ, ବୁଝିଲୁ କି ନାଇଁ? ମୁଇଁ ତତେ କେତେ ଭଲ ପାଉଥିଲି ରେ ବରରୁଗିଆ, ତୁଇ ଏନ୍ତା କଲୁ। ତୋର ବୁଆ ମତେ ଗାଡ଼ି ନାଇଁ ଦେଲା, ମୁଇଁ ହେଲି ବିହା। ତତେ ଆର୍ କେହି ରକ୍ଷା କରି ନାଇଁ ପାରନ୍ ରେ ବରରୁଗିଆ, ମାରମି ତତେ ଠିଆ ଠିଆ। ଏ ବୁଆ ବଚରେ। ଅଟା ଢୁଲର କାଏଁ ଶବ୍ଦ ସାଙ୍ଗ ହୋ, ଏ ମହୁଲ ଥି ପୁଥିସି ଥପ ଥପ ମହୁଲ ଯା। ଫାଟି ଯାଉଛେ ମାଟି, ଡାକୁଛନ୍ ଭକତ, ରକ୍ଷା କର, ରକ୍ଷା କର ହୋ, ରକ୍ଷା କର। ହେ ତେରି ଗିଡ଼ା, ଇଟା କାଣା କାଣା ଗାଉଛ ଗୋ? ତୋର ମାଇଝିକେ ନେଇଗଲା ସେ ଟେମ୍ପୁ ବାଲା ରେ। ଆମର୍ ଗାଁରେ ଯାତ୍ରା ହେଲେ ମୋର୍ ଶଲା 15 ଦିନୁ ଆମର୍ ଘରେ ବେଡ଼ିଂ ବିସ୍ତର ଗଣ୍ଠେଇକିରି ଥିସି। ଆର୍ ତାକର୍ ନ ହେଲେ ଯେ ବୋ? ଡାକି ବି ନା ଆସେ, ମୋର୍ କନିଆର ଭାଇ ବରରୁଗିଆ ଶଲା। ଏ ଭେନେଇ, ଡାକି ଆଇଲି ବୋ, କାହାକେ ହୁଡ଼ୁଛୁ? ଆଜି ରାତି ଯାତ୍ରା ଅଛେ, ଚାଲ୍। ଯାତ୍ରା ଆଜି ଅଛେ, ଆର୍ ଆଜି ଡାକି ଆଇଛୁ ନା ବୋ? ମୋର୍ ଘରେ ତ କେତେ ଦିନୁ ଥିସୁ ତୁଇ ଯାତ୍ରା ଦେଖବାର୍ ଲାଗି ବୋ। ଆର୍ ତୋର୍ ଶଲା ନାଇଁ ନ ବୋ, ପଲେଇ ଗଲା କହିକିରି ତୁଇ କାଁ ହଉଛୁ? ଏ ବୋ, ଆମେ କହୁଛେଁ ନାଇଁ ଶୁନଲା, ଟିକେ ଭଏରାଟା। କିଏ ଆଉଛେ ମୋର୍ ଶାଶୁ ଘରକେ? ଖାଲି ଭଜନ କୀର୍ତ୍ତନ ଟିକେ ହେବା ବେଲେ ଯେ ଆଇଲି, ନା ହେଲେ ଗେନ୍ଧା ଆଇତି। ଏ ବୁଆ, ଦେଖୁଁ ତ। ରେ ତିନି ଧୂପ ବେଳେ। କେଡ଼େ ବଢ଼ିଆ କଣ୍ଠ ଦେଇଛେ ଉପର ବାଲା, କେଡ଼େ ସୁନ୍ଦର ଗାଉଛନ୍, ଧନ୍ୟ ହେଇଗଲି ଶୁନିକିରି ମୁଇଁ। ଦର୍ଶନ କରିବୁ ଯାଇ କଳସୀ ମୁଖରେ। ଏ ଜୀବନ ଯୌବନ ସବୁ ପ୍ରଭୁ ତୁମର ଦାନ, ହେ ଭଗବାନ। କଣ୍ଠ ଯେତେ ଭଲ୍ ହେଲେ କାଁ କରବୁ, ଇଆଡ଼େ ନାଚଟା ସବ୍ ବିଗଡ଼େଇ ଦଉଛେ, ଦେଖ ନ ବୋ। ଜୟ ଜୟ ଜଗନ୍ନାଥ ତିନି ଧୂପ ବେଳେ। ତମେ ଯେନ୍ତା ଗାଉଛ, ସତେ ଗାନାଟାକେ କେହି ବି ବାହାନି ନାଇଁ ପାରନ୍। କଣ୍ଠ ପୁରା ବଢ଼ିଆ ହଉଛେ, ହେଲେ ନାଚୁଛ ଯେନ୍, ରୁକୁ ସୁନାର ମେଲୋଡି ବି ତୋଲ୍ ପଡ଼ିଯିବା ରେ। ଦର୍ଶନ କରିବୁ ଯାଇ। ଆର୍ କିଛି ଦର୍ଶନ କରବାର ଦରକାର ନି ନ। ଇନେ ମୁଇଁ ରମ୍ଭା, ମେନକା, ଉର୍ବଶୀ ସମକୁ ଦେଖଲି। ହେ ସନାତନ ଧର୍ମୀ ହିନ୍ଦୁ, ଜାଗ୍ରତ ହୁଅ, ନା ହେଲେ ଇମାନେ ଆମର୍ କୀର୍ତ୍ତନକେ ବୁଡ଼ାଲେ ନ, ମହାପୁରୁକେ ବି ଆଉଟ କରିଦେବେ, ନିଜେ ମହାପୁରୁ ହେଇଯିବେ। ନାଇଁ ନ ତ ବାବୁ ଆଗର୍ ଚଲନ, ଇହାଦେ ତ ସବୁ ବଦଲି ଗଲାନ। ଏ ବୁଟି, ଦେଖୁଛୁ ରେ କେନ୍ତା ବଦଲି ଗଲାନ ଯେ। ଆଠେ ପାଏନ୍ ଥି ଆମର୍ ସେ ପୁର୍ନା ଦିନିଆ କୀର୍ତ୍ତନ ବୁଡ଼ି ଗଲା ବୋ। ଆମର୍ ଭୁଲ୍ ଲାଗି ହେନ୍ତା ହଉଛେ। ଦେଖ ତ କେନ୍ତା ନାଚୁଛନ୍ ଯେ ଦଦା। ହେ ଭଗବାନ, ବୁଡ଼ବକ୍ ମାନେ ଇଟା କେନ୍ତା କୀର୍ତ୍ତନ କରୁଛ ବୋ? ହେ ଭଗବାନ, ଇଟା କୀର୍ତ୍ତନ କେଁ ବୋ ଦଦା? ଇଟା କୀର୍ତ୍ତନ ନୁହେଁ ବୋ, ଇଟା ହଉଛେ ଜିନ୍ସ ପିନ୍ଧା ନାଚ ନୋରା ଫତେହିର। ଆଘର୍ ଲେଖେ କୀର୍ତ୍ତନ ଆର୍ କେଭେ ନାଇଁ ହୁଏ। ଇ ବରଗାନି ମାନେ ସବ୍ ଖାଇଲେ ଦେଖ। କୀର୍ତ୍ତନରେ ନାଗ ନାଗେନ୍ କେନ୍ ଆଡୁ ଆଇଲେ? କୀର୍ତ୍ତନକେ ବଦନାମ କରବାର୍ ଲାଗି, ହରିନାମକେ ବଦନାମ କରବାର୍ ଲାଗି ଦିନ ରାଏତ କରି ଦେଇଛନ୍ ଦେଖ। ହରିନାମକେ ବିଜନେସ୍ କରବାର୍‌କେ ଲାଗିଛନ୍। କେନ୍ତା କରୁଛନ୍ ଦେଖ। କୀର୍ତ୍ତନର ହରିନାମକେ ବି ବିକି ଦେଲେନ। ଦେଖୁଛୁ କିନି, ପଏସାର୍ ଲାଗି ସବୁ ନାଟ। ଧୀରେ ଧୀରେ ମଡର୍ନ ହେଇକିରି ଆଲବମ୍ ନାଚି ବସଲେନ। ଲାଷ୍ଟକେ ଜିନ୍ସ ପ୍ୟାଣ୍ଟ ପିନ୍ଧିକିରି ନାଚବେ, କେତେ ପଏସା ମରା ହେଇଛେ। କାଁ କରବୁ ଦଦା, ସବୁ ବିକି ଭାଞ୍ଜିକିରି ଖାଇଦେଲେ ବୋ। ଆଜିକାଲି ଯେତ୍କି କୀର୍ତ୍ତନ ପାର୍ଟି ଭାଇରାଲ ହଉଛନ୍, ସେଥିରୁ 60% କୀର୍ତ୍ତନ ପାର୍ଟି ଏନ୍ତା ଡିସ୍କୋ ନାଚି ନାଚିକିରି ଅଣ୍ଟାକେ ହଲେଇ ହଲେଇ ଭାଇରାଲ ବୋ। ଆଘ କୀର୍ତ୍ତନ ଦେଖଲେ କେଡେ ବଢିଆ ଲାଗୁଥିଲା ନା ବୋ ଦଦା? ନାଇଁ ନ ଆରୁ ଆଘର୍ କହର ଭମରା ଫିରି ଯା ରେ ହେ। ଫିରି ଆର୍ ନାଇଁ ଆସେ ସେ ଗଲାର୍ ଦିନ ଭମରା ଫିରି ଯା ରେ। ଏ ମୋର୍ ଭାଇ ବହେନ୍ ମାନେ ଧ୍ୟାନ ଦେବ, 2 ବରଷ ଆଗରୁ କେନ୍ତା ହଉଥିଲା କୀର୍ତ୍ତନ, ଇଟା 2 ବରଷ ହଉଛେ କେନ୍ତା ହଉଛେ। ଇହାଦେ ସବ୍ ବଦଲି ଗଲାନ, ହରି ନାମ କେନେ ବିଜନେସ୍ ହେଇଗଲାନ ତ, କେନ୍ ଜାଗା ଥି ଡିସ୍କୋ ହଉଛେ।